ଆଜି ତାରିଖ ହଉଛେ ଆମର୍ 3 ଜୁଲାଇ। ଆଜି ଆମର୍ ଗାଁରେ, ଆମର୍ ଗାଁ ହେଲା ଆଜ୍ଞା ତୁରୁଙ୍ଗା, ପଥରଲା ପଞ୍ଚାୟତ, ବରଗଡ଼ରୁ ମାତ୍ର 7 କିଲୋମିଟର ଦୂର ଗାଁ। ଗାଁରେ ମଝା ରାସ୍ତାରେ ଯେନ୍ଟା ପ୍ରଧାନମନ୍ତ୍ରୀ ଗ୍ରାମ୍ୟ ସଡ଼କ ଯୋଜନାଟା ହେଇଛେ ଆଜ୍ଞା, ଏଥିରେ ଯିବାର୍ ଲାଗି ବି ବହୁତ ତକଲିଫ ହଉଛେ ଆଜ୍ଞା। କେନ୍ଥିର୍ ଲାଗି ବେଲେ କାଦୁଅ ସରସର ହେଇଯାଇଛେ ରାସ୍ତା, ମାଟି ପଡ଼ିଛେ ରାସ୍ତା ଉପରେ, ଲୋକେ ଚାଷ କରୁଛନ୍, ଚାଷ ଜମିର ମାଟି ଉପରକେ ପଳେଇ ଆସୁଛେ। ସରକାରର ଗୋଟେ ଜିନିଷ୍ ତ ଆଜ୍ଞା ବୁଝି ନାଇଁ ହେବାର୍। କାଏଁ ହେଲେ ବେଲେ ସେ ଜିନିଷ୍ ସରକାର ଏନ୍ତା କରୁଛନ୍ କି ପହେଲା କଂକ୍ରିଟ ରାସ୍ତାଟା ବନେଇ ଦଉଛନ୍, ବନେଇ ଦେଲା ପରେ ଆଜ୍ଞା ଫେର୍ ସେଟା ଫଟେଇକିରି ପାଇପ୍ ପକାବାର୍ କାମ କରୁଛେ। ସରକାରକେ ଆଜ୍ଞା ପହେଲାରୁ ପାଇପ୍ ପକାବାର୍ଟା ନାଇଁ ଦିଶବାର୍। ସରକାରକେ ଦିଶୁଛେ ନାଇଁ, ରୋଡ ବନିଗଲା, ବନିଗଲା ଉତାରୁ ପାଇପ୍ ପକାବାର୍ ଅଛେ। ଠିକ୍ ଅଛେ ଆଜ୍ଞା, ଆମେ ସେ ସବୁ କଥାକେ ବି ଇଗ୍ନୋର କର୍ମା, କିନ୍ତୁ ଆପଣମାନେ ନିଜେ କୁହନ୍ତୁ ଆଜ୍ଞା, ଇ ହିସାବର୍ କାଦୋ, ଇ ହିସାବର୍ ବେଲ୍ ଭିତରେ, ଇ ହିସାବର୍ ପାଏନ୍ ଭିତରେ ଲୋକ୍ କେନ୍ଥେଇକରି ଜାନା ଆନା କରବେ? ମୋଟରସାଇକେଲ ଥି ଯାଉଥିଲେ ଆଜ୍ଞା, ମାଇଝି ମନୁଷ୍ ଯୁଡ଼େ ହିଟି ପଡୁଛନ୍। କାର୍ ଗୁଟେ ପଲେଇ ଗଲେ ଆଜ୍ଞା, ବାଜୁଥି ଚାଲିକରି ଯାଉଥିବାର ଲୋକଟେ ସେନୁ କାଦୋଥି ସରସର ହେଇଯାଉଛେ। ଏନ୍ତା କେତେଟା ପରିସ୍ଥିତିକେ ଦେଖିକରି ଆମେ କେତେ ଜଣ ପିଲା ଆଜ୍ଞା, ମୁଇଁ ଇଟା ନାଇଁ କହେବାର୍ କି ମୁଇଁ କରିଛେଁ କି ଇଟା ସେଟା ବୋଲି ଆଜ୍ଞା, ଆମକୁ କାହାର ବାହାପ ନେବାର୍ ନାଇଁନ। କେତେଟା ପିଲା ଆମେ ମିଶିକରି ଆଜ୍ଞା ଗଲୁ। ଆମର୍ ଗାଁର ଜଣେ ଅଛନ୍ ଶିକ୍ଷିତ ବ୍ୟକ୍ତି, ଜଣେ ସମାଜସେବୀ, ଯେ କି ତାଙ୍କର୍ ବହୁତ ଜାଗାରେ ଅବଦାନ ରହିସି, ବହୁତ ଜାଗାରେ ଅଭିଯୋଗ ରହିସି ଆଜ୍ଞା ତାଙ୍କର୍। ତାଙ୍କର୍ ନାଁଟା ହଉଛେ ଶ୍ରୀ ମନୋଜ ମହାପାତ୍ର ଆଜ୍ଞା, ତାଙ୍କୁ ନମସ୍କାର। ସେ ଆଜ୍ଞାଟା ବହୁତ ଭଲ୍ ଆଜ୍ଞା। ଆମେ ଯାଇଥିଲୁ ଆଜି ଆମର୍ ଗାଁ ଶ୍ରୀହରିନଗର ବଲସନ୍, ଯେନ୍ଟା ଟିକ୍ରାପଡ଼ା ଗୁଟେ ଅଛେ, ରାମକୃଷ୍ଣ ନଗର ତାର୍ ନାଁଟା। ଆମର୍ ଶ୍ରୀହରିନଗର ଛକରୁ ଯେତେବେଲେ ଆମେ ତୁରୁଙ୍ଗା ଗାଁ ଆଡ଼କେ ଯିମା, ସେ ଜାଗାରେ। ତ କେତେଟା ଲେଡ଼ିଜ୍ ଆଜ୍ଞା ମତେ କମ୍ପ୍ଲେନ୍ କଲେ କି ଆଜ୍ଞା ଦେଖ ତ ବାବୁ, ଇନୁ ପାଏନ୍ ଜମି ଯାଉଛେ ଯେ ଘର୍ ଭିତରକେ ପାଏନ୍ ଢୁକୁଛେ, ଏଟା ଯାଇ ନା ପାରବାର୍, ରୋଡ ବନାଲା ବେଲକେ ନାଲଟେ ଦେଇକିରି ବନାବାର୍ କଥା ଆଜ୍ଞା, ନାଇଁ ହେଇପାରବାର୍, ଏନ୍ତା ସେନ୍ତା। ଆପଣ ସେ ମା ମାଉସୀ ଯେନ୍ଟା କହୁଛନ୍ ଶୁନି ପାରୁଥିବେ। ସେ ଜାଗାରେ ମୁଇଁ ଯାଇକିରି ମନୋଜ ମହାପାତ୍ର ଆଜ୍ଞାକୁ ଆଜ୍ଞା ଅନୁରୋଧ କଲି। ମନୋଜ ମହାପାତ୍ର ଆଜ୍ଞା କହିଲେ, ଆମର ଗାଁର କଥା, ଗାଁର କଲ୍ୟାଣ କଥା, ଗାଁ ବୋଲି କାଁ ହେଲେ ପର୍ ଗାଁରେ ବି ଯଦି କିଛି ଅସୁବିଧା ଅଛି ଯାଇକିରି କର। ସେ ତାଙ୍କର ନିଜର ହାତୁ ଆଜ୍ଞା ପଇସା ଦେଲେ, ତାଙ୍କର ନିଜର ଗାଡ଼ି ଦେଲେ ଆଜ୍ଞା। ସେ ସବୁ ଜିନିଷ୍କେ ନେଇକିରି ସେ ରାସ୍ତାକେ ଆଜି ସଫା କରାଯାଇଛେ। ସେ ରାସ୍ତାରୁ ଯେନ୍ ପାଣି ଜମା ହଉଥିଲା ଆଜ୍ଞା, ଆପଣ ଦେଖିପାରୁଥିବେ, ସେ ପାଣିକେ ବଟାବାର୍ ଲାଗି ବାଟ୍ ବନା ହଉଛେ ଆପଣଙ୍କର ସାମ୍ନାରେ, ଆପଣ ଦେଖିପାରୁଥିବେ, ସେ ଜିନିଷଟା ବନେଇଛୁ ଆମେ। ଏଥିରେ ଆଜ୍ଞା ଆମେ କୌଣସି ନ୍ୟୁଜ୍ ଚ୍ୟାନେଲ୍ ବାଲେ ନୁହେସୁଁ, ଆମେ କୌଣସି ରାଜନୀତିକ ପାର୍ଟିରୁ କୌଣସି ପଇସା ଆନିକରି ଇଏ ନାଇଁ କରବାର୍ ଆଜ୍ଞା। ଆମେ ସାଧାରଣ ମଣିଷଟେ, ଯେନ୍ଟା ଗୋଟେ ତୁରୁଙ୍ଗାର ବାସିନ୍ଦାଟେ ମୁଇଁ। ଇ ଜାଗାଟା ସମସ୍ତଙ୍କର ଲାଗି ଅସୁବିଧା ହଉଥିଲା, ନା କି ମତେ ଆଜ୍ଞା, ତୁରୁଙ୍ଗା ଗାଁର 900 ଭୋଟରକେ ଅସୁବିଧା ହଉଥିଲା। କିନ୍ତୁ ସରକାରର ଆଖି ଇ ଜିନିଷ୍ ନାଇଁ ପଡୁଥାଇ, ଇ ଜିନିଷ୍ କମ୍ପ୍ଲିଟ୍ ନାଇଁ ହଉଥାଇ। ସେଥିର୍ ଲାଗି ଆଜି ସମାଜସେବୀ ମନୋଜ ମହାପାତ୍ର, ଯେ କି ନିଜର ଖର୍ଚ୍ଚରେ ନିଜର ଗାଡ଼ି ପଠେଇକରି ସେ ନିଜେ କହିକରି ଇ କାମଟା ସମ୍ପାଦନ କରେ।